ଦେଖ, ଧାନ ଚାଷରେ ଅନେକ ପ୍ରକାର କୀଟ୍ ଲାଗସନ୍, ଆଉ ଅନେକ ପ୍ରକାର କୀଟ୍ ଲାଗିକରି ବହୁତଟେ ପ୍ରକାର କୀଟ୍ ଅଛନ୍, ଆଉ ସେ କୀଟ ମାନେ କେଁ କରସନ୍, ଆମର୍ ଧାନ ଚାଷକେ ମେନ୍ କରି ଜହ କରି ବରବାଦ କରିଦେସନ୍। ଆଉ ହେନ୍ତା ଆମର୍ ଚାଷରେ ହେନ୍ତା ଗୁଟେ କୀଟଟେ ଅଛେ, ଯେନ୍ କୀଟର ନାଁ ହଉଛେ କି ଲିଫ୍ ଫୋଲ୍ଡର, ଯାହାର ଲକ୍ଷଣ ଆପଣମାନେ ଦେଖବାର୍ ଲାଗି ପାଉଥିବେ, ଯେନ୍ ଆମର୍ ଯେନ୍ ଲିଫ୍‌କେ ତାର ଲିଫ୍ ଫୋଲ୍ଡର ବାଲା ପତରକେ ମୁଡ଼ି ଦେସନ୍, ଆଉ ସେ ତାର ଭିତରେ ଗୁଟେ କୀଟଟେ ଥିସି। ସେ କୀଟର ଯଦି ଆଟାକ୍ ଯଦି ହେଇଛେ ବୋଲେ ଆମର୍ ଧାନ ଚାଷରେ କେଁ ହେସି, ପତର ମାନେ ଥିସି, ସେ ପତର ମାନଙ୍କୁ ସେମାନେ ଖେଇ ଦେସନ୍। ପତର ଖେଇ ଦେବାର ଯୋଗୁଁ ସେ କୀଟର ଯେନ୍ ପତେ ମାନେ, ଧାନ ଚାଷର ପତେ ମାନେ ଦେଖି ପାରୁଥିବେ ଏନ୍ତା ଧୋବ ଧୋବ ହେଇଯାଏସି। ଆଉ ଇ ଜିନିଷ ଯଦି ଷ୍ଟାର୍ଟିଂ ଟିକେ ଦେଖବାର୍ ଲାଗି ପାଇଲ ବୋଲେ ଇଟା ଜାନବ ଲିଫ୍ ଫୋଲ୍ଡର ବୋଲିକରି। ଆଉ ଇ ଲିଫ୍ ଫୋଲ୍ଡରଟା ଆମର୍ ଧାନ ଚାଷରେ 30 ନୁ ନେଇକରି 40% ତକ୍ କ୍ଷୟ କରିଦେସନ୍। ଆଉ ଇଟା ଯେନ୍ ଅଛେ ଇ ଲିଫ୍ ଫୋଲ୍ଡରଟା, ଇଟା ଯେନ୍ ଆମର୍ ଗଏଁଠ ପୋକ୍ ବାଗିର୍ ଆମର୍ ଯେନ୍ ଖେଡ଼କେ, ତାର୍ ମାନେ ଖେଡ଼କେ ଶୁଖେଇ ନି ଦିଅନ୍। ଇଟା କାଏଁ କରସନ୍? ଇ ଲିଫ୍ ଫୋଲ୍ଡରଟା ଆମର୍ ଯେନ୍ ଧାନର ଯେନ୍ ପତେଇ ଥିସି, ପତେଇକେ ଖେଇ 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 ତାର୍ ମାନେ ଇ ପତେଇକେ ଧୋବ୍ କରିଦେସନ୍। ହେ ଧୋବ୍ କରିଦେବାର ଯୋଗୁଁ କାଏଁ ହେସି, ପ୍ରକାଶ ସଂଶ୍ଳେଷଣଟା ନି ହେଇପାରେ। ତ ସେଥିର୍ଲାଗି ଇ ଲିଫ୍ ଫୋଲ୍ଡରର ଆଟାକ୍ ଇ ବର୍ଷ ଜହ କରି ଦେଖବାର୍ ଲାଗି ମିଲୁଛେ। ତ ଚାଲୁନ୍ ଜାନମା ଆମେ ଇ ଭିଡିଓରେ ଇ ଲିଫ୍ ଫୋଲ୍ଡରକେ କେନ୍ତା କରି ଆପଣମାନେ କଣ୍ଟ୍ରୋଲ କରବେ କି। ତ ଚଲୋ ଆମେ ଭିଡିଓକେ ଷ୍ଟାର୍ଟ କରିଦେମା। ଦେଖ, ଇ ଯେନ୍ ଲିଫ୍ ଫୋଲ୍ଡରଟା ଅଛେ, ଇ ଲିଫ୍ ଫୋଲ୍ଡରର ଟୋଟାଲ ଚାରଟା ଷ୍ଟେଜ୍ ଥିସି। ଦେଖ, ଇଟା ପହଲା ହେଲା ଏଗ୍ ଷ୍ଟେଜ୍। ଏଗ୍ ଷ୍ଟେଜରେ କେଁ ହେସି, ଇଟା ଗୁଟେ ତାର୍ ମାନେ ଗୁଟେ କୀଟଟେ ଆସିକରି କେଁ କରସି, ଆମର୍ ଧାନର ପତେରେ ତାର୍ ମାନେ ଅଣ୍ଡା ଦେସି। ଇଟା ହଉଛେ ପହଲା ଷ୍ଟେଜ୍। ଆଉ 2 ନମ୍ବର ଷ୍ଟେଜ୍ ହେଲା ଲାର୍ଭା ଷ୍ଟେଜ୍। ଲାର୍ଭା ଷ୍ଟେଜ୍ କେଁ ହେସି, ଯେନ୍ ସେ ଅଣ୍ଡା ଯେନ୍ ଥିବା, ସେ ଅଣ୍ଡା ନୁ କେଁ ହେସି, ଲାର୍ଭା ବନବା। ଆଉ ସେ ଲାର୍ଭା ଯେନ୍ ଥିବା ନା, ପତରଟା ମୁଡ଼ି ହେବା, ତ ସେ ଜାଗାରେ ପତରଟା ମୁଡ଼ି ହେସି, ସେଟାକେ ଜାନବା ଲାର୍ଭା ଷ୍ଟେଜ୍। ତାରପରେ ହେଲା ପୁପା ଷ୍ଟେଜ୍। ଇ ପୁପା ଷ୍ଟେଜଟା ଧାନ ଚାଷର ପତେଇ ଭିତରେ ବନସି। ଯେନ୍ 3 ନମ୍ବର ଯେନ୍ ଲାର୍ଭା ଷ୍ଟେଜରେ ଯେନ୍ ପତେଇ ଯେନ୍ ମୁଡ଼ି ନି ହେସି, ହେତିନ୍ ବନସି ପୁପା ଷ୍ଟେଜ୍। ଆଉ 4 ନମ୍ବରରେ ହେଲା ଅଡଲ୍ଟ ଷ୍ଟେଜ୍, ଯାହାକି କି ଆମେ ପତଙ୍ଗ ବାଲା ଯେନ୍ ତାର୍ ମାନେ ଗୁଟେ ପତଙ୍ଗ ଟାଇପର ଗୁଟେ କୀଟଟେ ଥିସି। ଆଉ ଇଟା ହଉଛେ ତାର୍ ଟୋଟାଲ ଚାରଟା ଷ୍ଟେଜ୍। ଆଉ ଇ ଯେନ୍ ଚାରଟା ଷ୍ଟେଜ୍ ଅଛେ, ଇ ଚାରି ଷ୍ଟେଜ୍ ମିନିମମ୍ କମ୍ପ୍ଲିଟ ହେବାର୍ ଲାଗି 25ରୁ ନେଇକରି 30 ଦିନ ତକ୍ ଲାଗସି। ଆଉ ଇ 25 ନୁ 30 ଦିନ ତକ୍ କାଏଁ ହେସି, ବହୁତ ଗୁଟେ ପିଢ଼ି ନେଇ ସେ ବହୁତଟେ ପିଢ଼ି ଆମର୍ ଧାନ ଚାଷର ପ୍ଲଟରେ ଲାଗସନ୍। ଆଉ ଆମର୍ ଧାନ ଚାଷର ପତେଇ ମାନଙ୍କୁ, ତାର୍ ମାନେ ପତେଇ ମାନଙ୍କୁ ଶୁଖେଇ ଦେସନ୍। ଆଉ ଯେନ୍ଥିର୍ କାରଣ କି ପ୍ରକାଶ ସଂଶ୍ଳେଷଣ ଠିକ୍ ହିସାବେ ହେଇ ନାଇଁ ପାରେ, ଆଉ ଠିକ୍ ନାଇଁ ହେବାର୍ କାରଣରୁ କାଏଁ ହେସି, ଆମର୍ ଧାନ ଚାଷରେ ଉତ୍ପାଦନ ଆଉ ପ୍ରଡକ୍ସନଟା ଦେଖବାର୍ ଲାଗି ନି ମିଲି। ଇ ଯେନ୍ କୀଟ ଯଦି ହେଲା ବୋଲେ ଆମେ କେନ୍ତା ଜାନମା? ଆମର୍ ଧାନ ଚାଷର ଯେନ୍ ପତେଇଟା ଥିସି, ପତେଇ ମାନେ କାଏଁ ହେବା, ମୁଡ଼ି ହେବା। ଆଉ ଦୁଇରେ କାଏଁ ହେସି, ପତେଇ ମାନେ ଶୁଖି ଯାଏସି। ପତେଇ ମାନେ ଯଦି ଶୁଖିଗଲା, ଆମର୍ ପ୍ଲଟରେ ଆମେ ଷ୍ଟାର୍ଟିଂ ଦେଖଲା ପତେଇ ଶୁଖିଗଲା, ତ ଜାନି ପାରମା ଯେ ଇ ଜାଗାରେ ଆମର୍ ଇ ଲିଫ୍ ଫୋଲ୍ଡରର ତାର୍ ମାନେ ଆଟାକଟା ହେଇ ସାରଲାନ। ଆଉ 3 ନମ୍ବରରେ ଇ ଯେନ୍ ପତେଇ ଯେନ୍ ଶୁଖି ଯିବାର କାରଣ କାଏଁ ହେସି, ଆମର୍ ଯେନ୍ ପ୍ରକାଶ ସଂଶ୍ଳେଷଣଟା ହେଇ ନି ପାରେ, ଯାହାକି କି ଆମେ ଫଟୋସିନ୍ଥେସିସ୍ ବୋଲଛୁ। ଇ ଜିନିଷଟା ନି ହେଇ ପାରଲେ ଆମର୍ କାଏଁ ହେସି, ଆମର୍ ଯେନ୍ ଧାନ ଚାଷରେ ଯେନ୍ ଉତ୍ପାଦନ ହେବାର କଥା, ତ ସେ ଉତ୍ପାଦନଟା ନି ହେଇପାରେ, ଆଉ ମଞ୍ଜିର ଯେନ୍ କ୍ୱାଲିଟିଟା ଯେନ୍ ବନବାର କଥା, ସେ କ୍ୱାଲିଟିଟା ବନି ନି ପାରେ। ତ ଆମେ ଇ ଯେନ୍ କୀଟ ଅଛେ, ଇ କୀଟକେ କଣ୍ଟ୍ରୋଲ କେନ୍ତା କରି କର୍ମା? ପହଲା ଦେଖ, ଆପଣମାନେ କାଏଁ କରବେ, ଲଟା ଜଗଡ଼ା ଯେତ୍କି ବି ଆମର୍ ଯେନ୍ ଧାନର ପ୍ଲଟ୍‌ରେ ଥିସି, ସେ ଜିନିଷ୍‌କେ ଆପଣମାନେ ସଫା କରବେ। ସଫା ରଖବାଟା ନିହାତି ଜରୁରୀ। ଆର୍ ମୁଇଁ ଆପଣମାନଙ୍କୁ ବାକି ଭିଡିଓ ମାନଙ୍କୁ ବି କହେସି ଯେ ଆପଣମାନଙ୍କର ଯେନ୍ ଚାଷ୍ ଜମିନ୍ ଅଛେ, ଜମିନ୍‌ରେ ଲଟା ଜଗଡ଼ାଟା ଆପଣମାନେ ସଫା କର। ଲଟା ଜଗଡ଼ା ସଫା କଲେ କୀଟ ନେଇ ସେ କି ଲିଫ୍ ଫୋଲ୍ଡରର କଥା ନାଇନ, ଯେନ୍ସି ବି କୀଟ କିମ୍ବା କେନ୍ସି ପ୍ରକାର ରୋଗ ବି ହେତ୍କି ଜହ ଆଟାକ୍ ନି ହୁଏ ତାର୍ ମାନେ। ଆଉ ଦୁଇରେ ଆପଣମାନେ କାଏଁ କରବେ, ଇଥିନ୍ ପାଏନ୍‌କେ ଟିକେ ଆପଣମାନେ ପାଏନ୍ ତ ମ୍ୟାନେଜମେଣ୍ଟ ଠିକ୍ ହିସାବେ ଥିବା, ଆପଣଙ୍କର ଏରିଆରେ ଯଦି ପାଏନ୍ ଠିକ୍ ହିସାବେ ଅଛି, ପିରେ ବାନ୍ଧି ଦେବେ। ବାନ୍ଧି ଦେଲା ପରେ କାଏଁ ହେସି, ଯେନ୍ ଆମର ଯେନ୍ ଇ ଯେନ୍ ଲିଫ୍ ଫୋଲ୍ଡରର ଯେନ୍ ତାର୍ ଯେନ୍ ଲାର୍ଭା ମାନେ ଥିସି, ଲାର୍ଭା ମାନେ କାଏଁ କରସନ୍, ପାନି ବୁଡ଼ି ଯାଏସନ୍ ଆଉ ମରି ଯାଏସନ୍ ସେମାନେ ତାର୍ ମାନେ। ଆଉ ତିନ୍‌ରେ ହେଲା ଆପଣମାନେ କରିପାରବେ ନ୍ୟୁଟ୍ରିସନ୍ ମ୍ୟାନେଜମେଣ୍ଟ। ନ୍ୟୁଟ୍ରିସନ୍ ମ୍ୟାନେଜମେଣ୍ଟ ଯଦି ଠିକ୍ ହିସାବେ କରବେ, ଗଛ୍ ଜହ ଯଦି କଅଁଲ୍ ନି କରବେ ବୋଇଲେ ଆପଣମାନଙ୍କୁ ଇ ଲିଫ୍ ଫୋଲ୍ଡରର ତାର୍ ମାନେ ସମସ୍ୟାଟା କମ୍ ଦେଖବାର୍‌କେ ମିଲିପାରେ। ଆଉ ଚାର୍‌ରେ ଆପଣମାନେ କାଏଁ କରବେ, ନାଇଟ୍ରୋଜେନ୍‌ର ଜହ କରି ପ୍ରୟୋଗ ନି କରବେ। ଜହ ଯଦି ୟୁରିଆ ପ୍ରୟୋଗ କରିଦେଲେ ବୋଇଲେ ଲିଫ୍ ଫୋଲ୍ଡରର ଆଟାକ୍ ହେବା। ଆଉ ଲିଫ୍ ଫୋଲ୍ଡରର ଯଦି ଆଟାକ୍ ହେଲା ବୋଇଲେ ଗୁର୍ଦୁ ମାତ୍ରାରେ ଯଦି ଇ ଗଛ୍ ଯଦି କଅଁଲ୍ ଅଛେ ବୋଇଲେ ତ ସେ ଜାଗାରେ ଆମେ ସ୍ପ୍ରେ ନାଇଁ କରି ବି ହେତ୍କି ଖାସ୍ ରିଜଲ୍ଟ ବି ଟିକେ ଦେଖବାର୍ ଲାଗି ନି ମିଲେ। ଇ ଜିନିଷଟା ତାର୍ ମାନେ ଦେଖବାର୍ ଲାଗି ମିଲସି। ଆଉ ଇ ଜିନିଷଟା ମୁଇଁ କହେଲି ଆପଣମାନେ କେନ୍ ଜିନିଷ୍‌କେ ପ୍ରାକ୍ଟିକାଲି କେନ୍ ଜିନିଷ୍ କରି କରି ଆପଣମାନେ କଣ୍ଟ୍ରୋଲ କେନ୍ତା କରବେ କହେଲି। ତ ତାର୍‌ପରେ ମୁଇଁ ଆପଣମାନଙ୍କୁ କେମିକାଲି ଆପଣମାନେ କେନ୍ତା କଣ୍ଟ୍ରୋଲ କରବେ, କେନ୍ କେନ୍ କୀଟନାଶକର ପ୍ରୟୋଗ କରବେ, ତ ସେଥିର୍ ବାବଦରେ ମୁଇଁ ଆପଣମାନଙ୍କୁ ଟିକେ କହିଦଉଛେ। ଆପଣମାନଙ୍କୁ ମୁଇଁ କେତେଟା କୀଟନାଶକ ବାବଦରେ କହୁଛେ। ଦେଖ, ପହଲା ହେଲା କ୍ଲୋରଏଣ୍ଟ୍ରାନିଲିପ୍ରୋଲ୍ 18.5% SC ଫର୍ମରେ ଆଏସି ଇଟା। ଇଟା କୋରାଜନ୍ ନାଁରେ ଆଏସି, FMCର କୋରାଜନ୍ ନାଁରେ। ଆପଣମାନେ ଏନ୍ତା ନାଇଁ ସେ ଯେ ଆପଣମାନେ ଇତାକେ ନେବେ, ଯେନ୍ ବି ଥିନ୍ ବି ଦେଖବେ, ଯେନ୍ ବି କୀଟନାଶକରେ କ୍ଲୋରେଣ୍ଟ୍ରାନିଲିପ୍ରୋଲ୍ 18.5 ଅଛେ ବୋଇଲେ ଆପଣମାନେ ସେତାକେ ନେଇ ପାରବେ। ଆଉ ତାରପରେ ଆପଣମାନେ ନେଇ ପାରବେ ଫ୍ଲୁବେଣ୍ଡାମାଇଡ୍ 20% ଆପଣମାନେ ନେଇପାରବେ। WG ଫର୍ମରେ ଆସି, ଇଟା ବାୟୋର ଫାର୍ମ ନାଁରେ ଆସି, ଆଉ ବି ଏନ୍ତା ଅନେକ ପ୍ରକାର କମ୍ପାନୀମାନେ ବନଉଥିବେ। ଇଟା ବି ଲିଫ୍ ଫୋଲ୍ଡର ଲାଗି କେତନି କେତେ ଭଲ୍ ହିସାବେ କାମ ଦେସି। ଆଉ ତିନରେ ମୁଇଁ ଆପଣମାନଙ୍କୁ କହୁଛେ ଇମାମେକ୍ଟିନ୍ ବେଞ୍ଜୋଏଟ୍, ଇଟା ପ୍ରୋକ୍ଲେମ୍ ନାଁରେ ଆସି, ଏଇ ଯେନ୍ 5% ଇମାମେକ୍ଟିନ୍ ବେଞ୍ଜୋଏଟ୍ 5%, ଇଟାକେ ବି ଆପଣମାନେ ପ୍ରୟୋଗ କରିପାରବେ। ଇ ଯେନ୍ କୀଟନାଶକମାନେ ଅଛେ, କେତେଟା କୀଟନାଶକ ଜହ ରେଟ୍ ପଡ଼ିଯାସି, ତ ହେଥିର୍ଲାଗି ଆପଣମାନେ ଇମାମେକ୍ଟିନ୍ ବେଞ୍ଜୋଏଟ୍ ଦେଲେ ଇଟା ଦେଖ ତାର୍ ବାଲାନ୍ସ ରେଟ୍ ପଡ଼ୁଛେ। ତାରପରେ କାର୍ଟାପ୍ ହାଇଡ୍ରୋକ୍ଲୋରାଇଡ୍ ଦେଇପାରବେ, 505 ଦେଇପାରବେ, ପ୍ରଫେନୋଫସ୍, ସାଇପରମେଥିନ୍ ଦେଇପାରବେ। ଇ କୀଟନାଶକମାନଙ୍କୁ ବି ଆପଣମାନେ ସ୍ପ୍ରେ କରିପାରବେ। ଆଉ ମୁଇଁ ଆପଣମାନଙ୍କୁ ଇଟା ଯେତ୍କି ବି କୀଟନାଶକ କହେଲି, ସବୁ କୀଟନାଶକକେ ଆପଣମାନେ ବଲଦେ ବଲଦେ ସ୍ପ୍ରେ କରବେ। କାଏଁଥିର୍ ଲାଗି ବୋଇଲେ କୀଟର ରେଜିଷ୍ଟାନ୍ସ ପାୱାର ଯଦି ବଢ଼ିଗଲା ବୋଇଲେ ତାର୍ ମାନେ କଣ୍ଟ୍ରୋଲ ନି ହୁଏ। ଆଉ ଆପଣମାନେ କାଏଁ କରବେ, ଯେନ୍ ଆପଣମାନେ ଏତରାତିରି ସବୁ ସଫା ସୁତର ଇସ୍ତିସ୍ କରି ରଖବେ। ଆଉ ଆପଣମାନେ ମନିଟରିଂ କରବାଟା ନିହାତି ଜରୁରୀ। ଆପଣମାନେ ସବୁବେଲେ ମନିଟରିଂ କରବେ, ଦେଖବେ କେନ୍ ଜାଗାରେ କେନ୍ କୀଟର ଆଟାକ୍ ହଉଛେ କିମ୍ବା କେନ୍ ଜାଗାରେ କେନ୍ ଫଙ୍ଗସର ଆଟାକ୍ ହଉଛେ, କେନ୍ ଜାଗାରେ କାଣା ହଉଛେ। ସବୁବେଲେ ଆପଣମାନେ ଆପଣମାନଙ୍କର ଯେନ୍ ପ୍ଲଟ୍ ଯେନ୍ ବି ଚାଷ୍ କରୁଛନ୍, ହଁ, ଧାନ୍ ଚାଷ୍‌ର କଥା ନିନ, ଯେନ୍ ବି ଚାଷ୍ କରୁଛନ୍, ସବୁବେଲେ ବୁଲି ଯଉନ୍, କେନ୍ କେନ୍ ସମସ୍ୟା ଦେଖବାର୍ ଲାଗି ମିଲୁଛେ। ଆଉ ସେ ସମସ୍ୟାକେ ଆପଣମାନେ ଷ୍ଟାର୍ଟିଂ ଟାଇମ୍‌ନୁ ଆପଣମାନେ କଣ୍ଟ୍ରୋଲ କରବାର୍ ଲାଗି ଚାହୁନ୍, ସେ କୀଟର ଲାଗି ହଉ କି ଫଙ୍ଗସ୍ ଲାଗି ହଉ କି ବ୍ୟାକ୍ଟେରିଆ ଲାଗି, ଯେନ୍ଥିର୍ ଲାଗି ବି ହଉ, ଆପଣମାନେ ଷ୍ଟାର୍ଟିଂ ଯଦି କଣ୍ଟ୍ରୋଲ କରବାଟା ଯଦି ଶିଖିଯିବେ ବୋଇଲେ ଆପଣମାନଙ୍କୁ ଚାଷ୍ ନିହାତି ଭାବରେ ଆସାନ ଆପଣମାନଙ୍କୁ ହେଇଯିବା। ଗୁଟେ ଗୁଟେ ଚାଷୀମାନେ ଯେତେବେଲେ ତାର୍ ଖରାପ କରି ସେ ଦିନ ସେ ଟାଇମ୍‌କେ ସେମାନେ କଣ୍ଟ୍ରୋଲ କରବେ, ହୁଏତ କଣ୍ଟ୍ରୋଲ ଭଲସେ ହେଇଯିବା। ହେଲେ କେନ୍ତି କଣ୍ଟ୍ରୋଲ ଭଲସେ ହେଇଗଲା ସତ୍ତ୍ୱେ ବି ପ୍ରଡକ୍ସନ୍ ଉତ୍ପାଦନ ନି ହୁଏ। ତ ଷ୍ଟାର୍ଟିଂନୁ ଆପଣମାନେ ଏଇ ଜିନିଷମାନଙ୍କୁ କଣ୍ଟ୍ରୋଲ କରବାର୍‌କେ ଚାହିଁବେ। ତ ଆଜିର ଆମର ଏଇ ଭିଡ଼ିଓଟା ଏତ୍କି ଥିଲା। ଭିଡ଼ିଓ ଯଦି ଭଲ ଲାଗଲେ ଭିଡ଼ିଓକେ ଲାଇକ୍ କରବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ଆଉ ଯଦି ଆପଣମାନେ ଗଏଁଠପୋକ୍ ବାବଦରେ ଯଦି ଭିଡ଼ିଓ ଯଦି ଦେଖବାର୍ ଲାଗି ଚାହୁଁଛନ୍, ତ ଇ ଭିଡ଼ିଓକେ କ୍ଲିକ୍ କରି ଆପଣମାନେ ଦେଖିପାରବେ। Bye bye.